ମୋହନ ମାଝୀ ବେଲେ ଆମକୁ ଲାଜ ଲାଗୁଛେ। କାଲି ବି ଆମର ତାଲମଣ୍ଡା ପଞ୍ଚାୟତ ଗୁଟେ ଲେଡିଜଟେ କହେଲେ, ମୋହନ ମାଝୀ ମୋର୍ ଘରତାର ଗୁଟେ ମାଝିଆ ବୋଲି ସେ କହେଲେ। କିନ୍ତୁ ସତ୍ ଆଏ। ସେ କହେଲେ ଚୁଡ଼ି ପିନ୍ଧାମି ବୋଲି ସେ ବି କହେଲେ। କିନ୍ତୁ ଚୁଡ଼ି କାଣା ଆଜ୍ଞା, ମୁଇଁ ତାମାନେ ମୋର୍ ମଙ୍ଗଳସୂତ୍ର ସିନ୍ଦୁର ବି ତାକେ ପିନ୍ଧାବାର୍ ଲାଗି ମୁଇଁ ରାଜି ଆଏ ତାମାନେ। ଧାନ କାର୍ଡ କରାଯାଉ ଆମର ଦାବି। ଧାନ କାର୍ଡ କରାଯାଉ ଆମର ଦାବି। ସଂଯୁକ୍ତ କୃଷକ ସଂଗଠନ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଧାନ କାର୍ଡ କାଏଁଥିର୍ ଲାଗି ଆମରଟା ନାଇଁ ହେଲା, ସରକାର ତୁମେ ଜବାବ ଦିଅ। ଜବାବ ଦିଅ, ଜବାବ ଦିଅ। ଧାରଣା ସବୁଦିନ ପାଇଁ ଚାଲିଥିବ। ଚାଲିଥିବ, ଚାଲିଥିବ। ଆମର ମାଟି ଲଢୁଆ ମାଟି, ସରକାର ଯଦି ଧାନ କାର୍ଡ ନାଇଁ କଲ ଜବାବ ଦିଅ। ଜବାବ ଦିଅ, ଜବାବ ଦିଅ। ମୋର୍ ନାଁ ହଉଛେ ଶୁଭମ ପ୍ରଧାନ, ମୋର୍ ଗାଁ ହଉଛେ ବଲପାଲି, ତାଲମେଣ୍ଡା ପଞ୍ଚାୟତ, ସଉରାଟିରା ପେକ୍ସ। ଆମର୍ ହାଇଏଷ୍ଟ ଯେନ୍ ଧାନ ପଞ୍ଜୀକରଣ ନାହିଁ। ଯେତେବେଲେ ଚାଷୀ, ମୋର୍ ସବେଇ କହୁଥିଲେ, ଚାଷୀକେ ଯେତେବେଲେ ପଛାଡୁ ପିଟୁଥିସନ୍, ଲାତ୍ ମାରସନ୍, ପୁରା ଯେତେବେଲେ ଗହଡୁଥିସନ୍, ଜାଣା କଲେ ବି ଚଲସି। ଯେତେବେଲେ ଚାଷୀର୍ ପେଟ୍କେ ଲାତ୍ ମାରସି କିନି, ସେତେବେଲେ ଚାଷୀ ଯାଇକିରି ଆନ୍ଦୋଳନକେ ଆଏସି। ହେ କଥା ପହେଲା ବୁଝବାର୍ ପଡବା ଗଭର୍ଣ୍ଣମେଣ୍ଟ ଯେ କିନି, ଏତ୍କି ଦିନ ଯାଏଁ ଯେନ୍ ଆମକୁ ଯେନ୍ ଧୁଆଁ ବୁଲେଇ ନଉଥିଲା, ଏତ୍କି ବି କହୁଥିଲା, ଆମେ କିଛି ନାଇଁ କହୁଥି। ଯେତେବେଲେ ଆମର୍ ପେଟ୍ ଉପରକେ ଲାତ୍ ଆଏଲା, କି ଆମର୍ କମାନିର୍ ଉପରକେ ଲାତ୍ ଆଏଲା, ସେଥିର୍ ଲାଗି ଆମେ ଘର୍ ଦୁଆର୍, ପଢା ଶୁନା ସବୁ ଛାଡି ଯାଇକରି, ଆମେ ଘରେ କାମ୍ କରବାର୍ ଟାଇମ୍କେ ଆସିକରି ହାନି, ଆମେ ଆସିକରି ଇନୁ କଲେକ୍ଟର ଅଫିସ ସାମ୍ନାରେ ବସୁଲନୁ। ଆମେ ତ ଦୀର୍ଘ କେତେ 2 ମାସ ହେଲାନ ଆମେ ଇ ଆନ୍ଦୋଳନ କରବାର୍କେ ଆଇଛୁ, ଯେନ୍ ଆମର୍ ଧାନ କାର୍ଡଟା କରିଦେଉ ବୋଲି। ତାମାନେ 2 ମାସ ଯାକ କହେଲା ପରେ ବି ଧାନ କାର୍ଡ ନାଇଁ ହେଲା। ତାପରେ କାଲ୍ ଯେତେବେଲେ DLPC meeting ଯେନ୍ ହେସି, ଆମର୍ ସବେ ମିଶିକରି ବସଛନ୍ ସେ ମିଟିଂରେ, ସେଟାକେ ଆମେ ବିରୋଧ କରବାର୍ ଲାଗି ସେନୁ ଆମର୍ ଶୁନାବାର୍ ଲାଗି ଯେତେବେଲେ ଆଇଲୁ ଯେ ଚାଷୀମାନଙ୍କର ଡରେ କଲେକ୍ଟର ନିଜେ ସେ ମିଟିଂକେ କ୍ୟାନସେଲ କରିନେଲେ। ଆର୍ କେଁ ହେଲେ ଯେତେବେଲେ କଲେକ୍ଟର ମିଟିଂକେ ତାମାନେ କ୍ୟାନସେଲ କଲେ ବୋଇଲେ କହେଲେ ନିର୍ବାଚନ ଆଚରଣ ବିଧି ଲାଗିଛେ। ଯେନ୍ ଡିଷ୍ଟ୍ରିକ୍ଟ ନୁ ହେସି, ସେ ଡିଷ୍ଟ୍ରିକ୍ଟ ନୁ ଲାଗ୍ସି କି ଅଲଗା ଡିଷ୍ଟ୍ରିକ୍ଟ ନୁ ଲାଗ୍ସି? ପହେଲା ଆମେ ଜାନବାର୍ ପାଇଲୁ ଯେ ନୂଆପଡ଼ାରେ ନିର୍ବାଚନ ହଉଥିଲେ ବରଗଡ଼ ଡିଷ୍ଟ୍ରିକ୍ଟରେ ନିର୍ବାଚନ ଆଚରଣ ବିଧି ଲାଗି ପାରସି। ଆରୁ ଆର୍ ବରଗଡ଼ର ନେତାମାନେ ତାମାନେ ନିର୍ବାଚନ ଆଚରଣ ବିଧି ଲାଗି ବୋଲି ତ DLPC meeting ନାଇଁ ପାରଲା। ସେଥିର୍ ବାହାନାରେ ସେମାନେ ଶିଳାନ୍ୟାସ ବି କାମ ଚାଲିଛେ, ତାମାନେ ଇ ଭିତରେ, ସେ ଭିତରେ ଉଦ୍ଘାଟନ ବି ହଉଛେ, ତାରପରେ ସବୁ ଜିନିଷ୍ ହେଇପାରୁଛେ। କିନ୍ତୁ ଯେତେବେଲେ ଚାଷୀର ମିଟିଂକେ ପଲେଇଲା, ଯେତେବେଲେ ଚାଷୀର ଉପରକେ ପଲେଇଲା, ସେତେବେଲେ ହଉଛେ ନିର୍ବାଚନ ଆଚରଣ ବିଧି ଲାଗି ଯାଇଛେ। 2 ଦିନ ବୋଲି ନା ଭାବୁନ୍, ଇଟା ନାଇଁ ହେବାର୍ ତେଲ୍ ଆମେ ଇନୁ କେହି ନାଇଁ ଯାଉଁ। ଏଜକା ଆମେ କମ୍ ଲୋକ୍ ଆଇଛୁଁ, ଆମର୍ ଘରର୍ କେହି ନାଇଁ ଆସି, ଜଣେ ଜଣେ ଆଇଛୁଁ। ଲାଷ୍ଟକେ ପୁରା ଘରର୍ କୁଟୁମ୍ ଧରିକରି, ପୁରା ରନ୍ଧା ଖନା ଧରିକରି ଆସିକରି ରହେମୁ ଇନୁ। ଆର୍ ଜଣେ ନି କାଣା, ଯଦି ଚାଷୀ ଧାନ ଚାଷ କରିଛୁଁ, ଯଦି ଧାନ ନାଇଁ ବିକିମୁ, ତ ଚଲମୁ କେନ୍ତି? ଯଦି ନାଇଁ ଚଲି ପାରଲୁ, କେନୁ ରହେମୁ? ଘରେ ରହେମୁ, ଆସିକରି ନାଇଁ ରହୁଁ। ଏକରେ ପହେଲା ତ ପ୍ରଶାସନ ଭେଲ ତ ପ୍ରଶାସନ ହଉଛେ ତାର୍ ଗୁଟେ ପାର୍ଟି ଏ, ଯେ କି ତାର୍ ସ୍ୱାର୍ଥ ଲାଗି ଚାଷୀମାନଙ୍କର ନାଇଁ ଶୁଣବା। ଯେହେତୁ ଆମର ପ୍ରତିନିଧି ହିସାବେ ଯେହେତୁ ଆମର ଜିଲ୍ଲାପାଳ ଅଛେ, ସେ କାଏଁ ଲାଗି ଆମର କଥା ନାଇଁ ଶୁଣବା ଯେ, ସେଟା ବଡ଼ ଆଶ୍ଚର୍ଯ୍ୟର କଥା ଏ। ସେ ତ କେନ୍ସି ପାର୍ଟିର ନୁହେଁ, କେନ୍ସି ଦିନ ନୁହେଁ, ସେ ଲୋକର ପ୍ରତିନିଧି ଆନ୍ ତ, ଆମର ରାଜ୍ୟ ଜିଲ୍ଲାର ଲୋକର ପ୍ରତିନିଧି ତାମାନେ ଶୁଣବା ଲାଗି ଗୁହାରି, ତାକୁ ସେ ଜିଲ୍ଲାପାଳ।